ସମ୍ବଲପୁରୀ ଆଉ ଇଂଲିଶ ଭିତରେ ଫରକ୍ ଦେଖ। ଗରିବ୍ ଚାଷୀଟେ ଲୋନ୍ ଆନିକରି ସୁଝି ନାଇଁ ପାରଲେ ସେ ଚୋର୍ ଆଏ। ଗରିବ୍ ଚାଷୀଟେ ଲୋନ୍ ଆନିକରି ସୁଝି ନାଇଁ ପାରଲେ ସେ ଚୋର୍ ଆଏ, ଆଉ ଯଦି ଧନୀ ଲୋକଟେ ଲୋନ୍ ଆନିକରି ସବୁ ଖାଇଦେଲେ ବି ସେ ଡିଫଲ୍ଟର୍ ଆଏ। ଆପଣମାନେ ବି ଯଦି ନୂଆ କିନା PM କିଷାନ ଅନଲାଇନ୍ କରିଥିଲେ, ତ ଇ ଭିଡିଓକେ ଫାର୍ଷ୍ଟ ଟୁ ଲାଷ୍ଟ ତକ୍ ଦେଖନ୍। ଆପଣଙ୍କର୍ ଲିଷ୍ଟ ମାନେ ଆସିଛେ କି ନାଇଁ ଲିଷ୍ଟରେ, ଆପଣମାନେ ଜାଣିପାରବେ। ତ ଆସନ୍ ଷ୍ଟାର୍ଟ କର୍ମା ଭିଡିଓକେ। ଆପଣ ଯେକୌଣସି ଗୁଟେ ବ୍ରାଉଜର ଓପନ୍ କରବେ ଆଉ ସେନେ ସର୍ଚ୍ଚ କରବେ PM କିଷାନ। ଯେତେବେଲେ ଆପଣ PM କିଷାନ ସର୍ଚ୍ଚ କରୁଛନ୍, ଦେଖିପାରୁଥିବେ ଉପରେ ନେ ଆସ୍ଲା ଏନ୍ତା PM କିଷାନ ସମ୍ମାନ ନିଧି। ଇନେ ଆପଣକେ ଗୁଟେ ଥର ଟଚ୍ କରବାକେ ପଡ଼ବା। ତାପରେ ଆପଣ ଉପରକେ ଟିକେ ଖର୍ଲାବେ, ନିଜର ମୋବାଇଲରେ କରବେ, କୌଣସି ଦୋକାନକେ ଯିବାକେ ଆପଣକେ ନାଇଁ ପଡ଼େ। ଆପଣ ଟିକେ ଉପରକେ ଖର୍ଲାବେ ଆଉ ଇ ଜାଗାରେ ଆପଣ ଦେଖିପାରୁଥିବେ ବେନିଫିସିଆରୀ ଲିଷ୍ଟ ଯେନ୍ ଲେଖାଯାଇଛେ, ଇନେ ଆପଣକେ କ୍ଲିକ୍ କରବାକେ ପଡ଼ବା। ଇନେ ଯେତେବେଲେ ଆପଣ କ୍ଲିକ୍ କରୁଛନ୍, ଆପଣକେ ଏନ୍ତା ବେନିଫିସିଆରୀ ଲିଷ୍ଟର ଷ୍ଟେଟ୍, ଡିଷ୍ଟ୍ରିକ୍ଟ ଇନେ ସବୁ କିଛି ମାଗବା। ଆପଣମାନେ ଦେଖିପାରୁଥିବେ, ଇନେ ଆମେ ଷ୍ଟେଟ୍ ସିଲେକ୍ଟ କରିଦେମା, ଆମର୍ ଓଡ଼ିଶା। ତ ଆମେ ଓଡ଼ିଶା ସିଲେକ୍ଟ କରିଦେମା। ତାପରେ ଇ ଜାଗାରେ ଆମେ ଡିଷ୍ଟ୍ରିକ୍ଟଟା ସିଲେକ୍ଟ କର୍ମା, ଆମର୍ ଡିଷ୍ଟ୍ରିକ୍ଟ କଳାହାଣ୍ଡି। ଆପଣ ନିଜର ନିଜରଟା ଚୁଜ୍ କରିଦେବେ। ତାପରେ ସବ୍ ଡିଷ୍ଟ୍ରିକ୍ଟଟା ଯେନ୍ଟା ଆସ୍ବା, ଆମର୍ ହେଲା କେ ଗାଁ, ତ ଆମେ କେ ଗାଁଟା ଚୁଜ୍ କରିଦେନୁ। ତାପରେ ବ୍ଲକ୍ ଆମର୍ ଆସ୍ଲା ଗୋଲାମୁଣ୍ଡା। ତାପରେ ଉଛଲା ଆମର୍ ଗାଁଟା ଚୁଜ୍ କରିଦେମା। ଚୁଜ୍ କରି ସାରଲା ପରେ ଗେଟ୍ ରିପୋର୍ଟ ଅପସନ୍‌ରେ ଆପଣ ଗୁଟେ ଥର କ୍ଲିକ୍ କରିଦେବେ। ଇନେ ଯେତେବେଲେ ଆପଣ କ୍ଲିକ୍ କରୁଛନ୍, ଇ ଜାଗାରେ ଆପଣମାନେ ଦେଖିପାରୁଥିବେ, ଇ ଜାଗାରେ ମେଲ୍ ଫିମେଲ୍ ଲାଗି, ମେଲ୍ ଲାଗି M ଲେଖା ହଉଛେ, ଫିମେଲ୍ ଲାଗି F ଲେଖା ହଉଛେ। ଇଟା ହେଲା ପୁରୁଣାଟା, ମାନେ ଯେନ୍ଟା ନୂଆଟା ସାଙ୍ଗେ ଏଡ୍ ହେଇକିନା ଆସିଛେ। ଯେନ୍ଟା ନୂଆଟା ଆସିଛେ, ସେ ଜାଗାରେ ଦେଖିପାରୁଥିବେ, ଇ ଜାଗାରେ ଖାଲି ଖାଲି ରହୁଛେ। ଇଟା ହେଲା ନୂଆଟା ମାନେ ଆଜ୍ଞା, ଯେନ୍ଟା ମାନେ କି ଆପଣମାନେ ଆପ୍ଲାଏ କରିଥିଲେ, ସେଟା ଆପଣମାନକେ ଇ ଜାଗାରେ ଦେଖବାକେ ମିଲବା। ସେ ଜାଗାରେ ଖାଲି ଖାଲି ଜାଗା ଥିବା। ଇଟା ମାନେ ହଉଛେ ଆପଣଙ୍କର ନୂଆଟା ଆଜ୍ଞା। ଯଦି ନେକ୍ସଟ ପେଜ୍‌କେ ଯିବା ଲାଗି ଚାହୁଁଛନ୍, ତ 2 ନମ୍ବରରେ ମାରବେ, ତ ନେକ୍ସଟ ପେଜ୍‌କେ ଧରି ନି ଯିବା ଏନ୍ତା। ତ ଆପଣମାନେ ଦେଖିପାରଲେ, ଏନ୍ତା କିନା ଆପଣଙ୍କରଟା ବି ନିଜରଟା ଚେକ୍ କରିକିନା ଦେଖିପାରବେ। ଆଉ ଯଦି ଆସିଛେ ଲିଷ୍ଟ ନେ, ତ ଆପଣମାନେ କେତେଟା ପଇସା ପାଇବେ, 1 number installment, 2 number installment, 3 number installment, କେତେଟା ଇନଷ୍ଟଲମେଣ୍ଟ ପାଇବେ, ସେଟା ଆପଣମାନକେ ଚେକ୍ କରବା ଲାଗି ହେଲେ ବେକ୍ ଅପସନ୍‌ରେ ମାରିଦେବେ। ବେକ୍‌ରେ ମାରି ସାରଲା ପରେ ଆପଣକେ ଏନ୍ତା ପହଲା ପେଜ୍‌କେ ଧରି ଆନବା। ସେନେ ଆପଣ କାଣା କରବେ, ଇ ନୋ your ଷ୍ଟାଟସ୍‌ରେ ଗୁଟେ ଥର ଆପଣକେ କ୍ଲିକ୍ କରବାକେ ପଡ଼ବା। ଯେତେବେଲେ ଆପଣ ଇନେ କ୍ଲିକ୍ କରୁଛନ୍, ଆପଣ ଦେଖିପାରୁଥିବେ ଇ ଜାଗାରେ ଆପଣକେ କାଣା ଦେବାକେ ପଡ଼ବା, ରେଜିଷ୍ଟ୍ରେସନ୍ ନମ୍ବର ଦେବାକେ ପଡ଼ବା ଆଉ ଇ କ୍ୟାପଚାକେ ଇନେ ଫିଲ୍ଅପ୍ କରିକିନା ଗେଟ୍ OTP କରବାକେ ପଡ଼ବା। ଯଦି ଆପଣମାନଙ୍କର ପାଖେ ରେଜିଷ୍ଟ୍ରେସନ୍ ନମ୍ବର ନାଇଁ ନା, ତ ଆପଣ କାଣା କରବେ, ନୋ your registration number ଜାଗାରେ ଗୁଟେ ଥର ଆପଣକେ କ୍ଲିକ୍ କରବାକେ ପଡ଼ବା। ଯେତେବେଲେ ଆପଣ ଇନେ କ୍ଲିକ୍ କରୁଛନ୍, ତାପରେ ଆପଣକେ ଇ ଜାଗାରେ ମୋବାଇଲ ନମ୍ବରଟେ ମାଗବା। ତାପରେ ଇ ଯେନ୍ କ୍ୟାପଚା ଅଛେ, ଇ କ୍ୟାପଚାକେ ଇ ଜାଗାରେ ଭରିକିନା ଇ ଗେଟ୍ MOB ଜାଗାରେ ଆପଣକେ ଟଚ୍ କରବାକେ ପଡ଼ବା। ନାଇଁ ତ ଆପଣ କାଣା କରବେ, ଇ ଜାଗାରେ ଦେଖିପାରୁଥିବେ ଆପଣ ମୋବାଇଲ ଆଉ ଆଧାର ନମ୍ବର ଅଛି। ଇ ଆଧାର ନେ ଆପଣ ଯେତେବେଲେ ଚୁଜ୍ କରୁଛନ୍, ତ ଆଧାର ନମ୍ବର ଦେବେ ଇ ଜାଗାରେ। ତାପରେ ଇ ଯେନ୍ କ୍ୟାପଚା ଅଛେ, ଇନେ ଫିଲ୍ଅପ୍ କରିକିନା ଇ ଗେଟ୍ ମୋବାଇଲରେ ଆପଣକେ ଟଚ୍ କରବାକେ ପଡ଼ବା। ତାପରେ ଆପଣଙ୍କର ମୋବାଇଲକେ ମେସେଜ୍ ଆସବା, ସେନେ ଆପଣକେ ଲେଖା ଯାଇଥିବା ରେଜିଷ୍ଟ୍ରେସନ୍ ନମ୍ବର। ସେ ରେଜିଷ୍ଟ୍ରେସନ୍ ନମ୍ବରକେ ଆପଣ ସେନେ କ୍ଲିକ୍ କରିକିନା ଦେଖିପାରବେ। ଇ ଜାଗାରେ ଦେଖିପାରୁଥିବେ, ଲଗ୍ଇନ୍ କଲା ପରେ ଲେଟେଷ୍ଟ ଇନଷ୍ଟଲମେଣ୍ଟସ୍ ଡିଟେଲ୍ସ ଇ ଜାଗାରେ 2 ଲେଖା ହେଇଛେ। ତ ମୁଇଁ ଯାରଟା ଚେକ୍ କରୁଛେଁ, ସେ ଦୁଇଟା ଇନଷ୍ଟଲମେଣ୍ଟ ପାଇବେ। ଆପଣଙ୍କରଟା ବି ଚେକ୍ କରନ୍, 1 ଅଛେ, 2 ଅଛେ, 3 ଅଛେ, ଆପଣ ଯେତେ ଲେଖା ହେଇଥିବା ସେତେଟା ଇନଷ୍ଟଲମେଣ୍ଟ ପାଇବେ। ଆଉ ଇ ଜାଗାରେ ଦେଖିପାରୁଥିବେ waiting for approval by state, ଇଟା ନୂଆ ଲୋକରଟା ଅଛେ, ଯେନ୍ଟା କି ଆପ୍ରୁଭାଲ୍ ବାଇ ଷ୍ଟେଟ୍ ଲେଖିଛେ। ଆଉ FTO ପ୍ରୋସିଡ୍‌ଟା ଯେନ୍ଟା ଅଛେ, ନୋ ଅଛେ। ଇଟା ୟେସ୍ କେବେ ହେବା? 10 ଦିନ ଆଗରୁ ହେବା, ଯେନ୍ଟା କି ଫେବୃଆରୀ 24 ତାରିଖ ଦିନେ ପଡ଼ବା ବୋଲିକିନା କୁହାହଉଛେ। ତ ଫେବୃଆରୀ 24 ବୋଇଲେ ଫେବୃଆରୀ 14-15 ତାରିଖ ଆଡ଼େ ଇଟା ୟେସ୍ ହେଇଯିବା ଆଜ୍ଞା। ଆଉ ଇ ଜାଗାରେ ଦେଖିପାରୁଥିବେ, ଇ ଯେନ୍ ଏରୋ ଚିହ୍ନଟେ ଅଛେ, ତଲ୍ ଆଡ଼େ ମୁହଁ ହେଇଛେ, ଇଲିଜିବିଲିଟି ଷ୍ଟାଟସ୍‌ଟା, ସେନେ ଆପଣକେ ଚୁଜ୍ କଲା ପରେ ଆପଣ ଇ ଜାଗାରେ ଦେଖିପାରବେ, ଆପଣ ଇ ଜାଗାରେ ଦେଖିପାରବେ ଲ୍ୟାଣ୍ଡ ସିଡ଼ିଂଟା ୟେସ୍ ଅଛେ, ଆଉ eKYC ଷ୍ଟାଟସ୍‌ଟା ୟେସ୍ ଅଛେ, ଆଉ ଇ ଜାଗାରେ ଦେଖିପାରୁଥିବେ ଆଧାର ବ୍ୟାଙ୍କ ଆକାଉଣ୍ଟ ସିଡ଼ିଂ ଷ୍ଟାଟସ୍‌ଟା ୟେସ୍ ଅଛେ ଆଜ୍ଞା। ଇ ତିନଟା ଆପଣକେ ୟେସ୍ କରବାକେ ପଡ଼ବା, ଯେନ୍ତା କି ଆପଣମାନେ ଇ ଜାଗାରେ ଦେଖିପାରୁଥିବେ। ଯଦି ଇ ତିନଟା ଭିତରୁ ଗୁଟେ ବି ଯଦି ନୋ ଅଛେ, ତ ଆପଣଙ୍କର ପଇସା କେବେ ବି ନାଇଁ ପଡ଼େ। ଇଟାକେ ଆପଣ ୟେସ୍ କରବାକେ ପଡ଼ବା। ଆଧାର ବ୍ୟାଙ୍କ ସିଡ଼ିଂ ଷ୍ଟାଟସ୍ ବି ଦେଖିପାରୁଥିବେ ୟେସ୍ ଅଛି। ତ ଆପଣ ଇ ତିନଟାକେ ଯେନ୍ତା କରି ବି ୟେସ୍ କରାହନ୍, ତାପରେ ଆପଣଙ୍କର ପଇସାଟା ଆସବା। ଯଦି ଆପଣ ୟେସ୍ ନାଇଁ କରାବେ, ତ ଆପଣଙ୍କର ପଇସା ନାଇଁ ଆସେ। ତ ତ ଇଟା ଥିଲା ଆଜିର୍ ଇନଫରମେସନ୍ ଭିଡିଓଟା। ଭିଡିଓ ଯଦି ପସନ୍ଦ ଲାଗଲା ତ ଭିଡିଓକେ ଗୁଟେ ନିହାତି ଲାଇକ୍ କରିଦେବେ। ଆଉ ଏବେ ତକ୍ ଯଦି ଆପଣମାନେ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କରବାର୍ ତା, ତ ସବସ୍କ୍ରାଇବ୍ ଗୁଟେ କରିଦେବେ ଆଉ ପାଖେ ଥିବା ବେଲ୍ ଆଇକନ୍କେ ଦବେଇ ଦେବେ। ଭିଡିଓକେ ଇନେ ଶେଷ କର୍ମା। ବାଏ ବାଏ, ଟେକ୍ କେୟାର, ଜୟ ଯବାନ, ଜୟ କିଷାନ।